ଆମର୍ ବଡ଼ ମା ମାନେ ଗାଲି କରୁଛନ୍, ଆମେ ଆଗକେ ପଲେଇ ଆଇନୁ ଯେ। ଗାଲି କରୁଛ କାଁ ଗୋ ମା ମାନେ? କାଇଁ ଗାଲି କରମୁ, ମହାପୁରୁଷ। ହଁ, ଠିକ୍। ହ୍ୟାଲୋ ଏଭ୍ରିୱାନ୍, welcome କରୁଛେଁ ଆଉ ଗୁଟେ ନୂଆ ଭିଡ଼ିଓରେ। ତ ଆଏଜ୍ ଆମେ ଆସିଛୁଁ ଆମର୍ ବୌଦ୍ଧ ଡିଷ୍ଟ୍ରିକ୍ଟର ଚାରିଶମ୍ଭୁ ମନ୍ଦିରକେ। ତ ସୁନିତା, ଚାଲ ଆମେ ମନ୍ଦିର ଦେଖମୁ। ଫାର୍ଷ୍ଟ ତ ଆମେ ଆମର୍ ପୂଜା ସାମାନ କିନମା। ଚલો ଭିଡ଼ିଓ ଷ୍ଟାର୍ଟ କର। ତ ଏବେ ସୁନିତା ଏନ ପୂଜା ସାମାନ କିନବେ, ଆଉ ପୂଜା ସାମାନ କିନି ସାରଲା ପରେ ଆମେ ମନ୍ଦିର ଭିତରକେ ଯିମା। ପୂଜା ସାମାନ ଆମର ରେଡ଼ି, ତ ଆମେ ଭିତରକେ ଯିମା। ଟିକେ ଥୁଆ ଏଇନେ, ମୁଇଁ ଆଉଛି। ଫାଇନାଲି ଗାଇସ୍, ଆମେ ମନ୍ଦିର ଭିତରକେ ପହଞ୍ଚି ଯାଇଛୁଁ। ଦେଖୁଛ, ମନ୍ଦିରରେ କେତେ ଲମ୍ବା ଲାଇନ୍ ଅଛନ୍, ଆଉ ସେପଟେ ବି ଲାଇନ୍ ଅଛନ୍। ତ ଫଟାଫଟ ଆମେ ଯାଇକିରି ଲାଇନ୍ରେ ଧାଡ଼ିରେ ଲାଗି ପଡ଼ମା। ତ ଚାଲୁ। ଲୋକ୍ ତ ପୁରା ବହୁତ ଭିଡ଼ ଅଛେ ନା, ପ୍ରବଳ ଭିଡ଼। ଆଉ ଏଇ ଦେଖ, 2:01 ବାଜବା ଯେନ୍ ହିସାବରେ ଦେଖୁଛନ୍ତି, ଇଆଡ଼େ ସେଲଫି ଲିଆ ଚାଲିଛେ, ଇଆଡ଼େ ଭିଡ଼ିଓ ବନାବା ଯାଇକି। ଭିଡ଼ ପୁରା ପ୍ରବଳ ଭିଡ଼। ଫ୍ରେଣ୍ଡସ୍, ଦେଖି ପାରୁଥିବ, ବହୁତ ଲାଇନ୍ ଅଛେ, ସଂଖ୍ୟା ସଂଖ୍ୟା ଅଛେ। ମନ୍ଦିରଟା ସେ କୋଣେ ଅଛେ। ଏଟା ଚାରିଶମ୍ଭୁ ମନ୍ଦିର, ଆଉ ଗୁଟେ ବଡ଼ ମନ୍ଦିର ଅଛେ, ସେ ମନ୍ଦିରକେ ଯାଇ ନାଇଁ ପାରବା। ଆମେ ଜଷ୍ଟ ଇଆଡ଼େ ଖାଲି ଯାଉଛୁ। ଛୋଟ ମନ୍ଦିରଟେ ଅଛେ, ଛୋଟ ମନ୍ଦିରରେ ପୂଜା କରନା ପଡ଼ବା, ଘରେ କାମ ଦାମ ଅଛେ। ତ ସାଡ଼େ ଦେଖୁଛ ବଡ଼ ମନ୍ଦିର, ଆଉ ଆମେ ଲାଇନ୍ ତ ସେପଟକେ ଯିବାକୁ ପଡ଼ବା। हम सबको, हम सबको, जय जटाधारी, जय जटाधारी। ଫାଇନାଲି ଆମେ ପାସ୍‌କେ ହେଇଗନୁ ନ ମନ୍ଦିର। ଆମେ ଧାଡ଼ି ଭାଙ୍ଗିକିରି ପଲେଇ ଆଇନୁ, ଅଧା ଦୂରେ ଥିଲୁ ଆର୍ ପାସ୍‌କେ ପଲେଇ ଆଇନୁ। ତ ପାସ୍‌କେ ମନ୍ଦିର ପଲେଇ ଆସିଲୁ ନ, ପୂଜା କର୍ମା। ଇଆଡ଼େ ନ କି ଅଛେ ମନ୍ଦିର ଦେଖ, ବହୁତ ବଡ଼ି। ଆମର୍ ବଡ଼ ମା ମାନେ ଗାଲି କରୁଛନ୍, ଆମେ ଆଗକେ ପଲେଇ ଆଇନୁ ଯେ। ଗାଲି କରୁଛ କାଁ ଗୋ ମା ମାନେ? କାଇଁ ଗାଲି କରମୁ, ମହାପୁରୁଷ। ହଁ, ଠିକ୍। ତ ଗାଲି ନାଇଁ କରବାର୍ କି? କୁହ, କୁହ। ହଁ, ବୋଲ ବମ୍। ବୋଲ ବମ୍। ମାମା, ତୁମେ କୁହ। ମାମା ହସୁଛନ୍। ଆଉ ଏଇ ମାମାଟା ଅଛନ୍, ଲାଜେ ନାଇଁ ହବାର୍ କେ କହି ବସୁଛନ୍। ବୋଲ ବମ୍। ବୋଲ ବମ୍। ଆଉ ଇଆଡ଼େ ସେ ବହେନ୍ ମାନେ ଆମର୍ ସାଙ୍ଗେ ଥିଲେ ତ ଫଟୋ କାଢ଼ବାରେ ବିଜି ଥିଲେ। ଆଉ ଅଧା ମନ୍ଦିର ଭିତରକେ ପଶି ସାରିଲେ। ବାବା। ଖାରୁଆ ବାବା। ହଁ, ଖାରୁଆ ବାବା, ଗଞ୍ଜୁରୁ ବାବା, ସବୁ ବାବା ପାର କରେଗା। पार करेगा। पार करेगा। चारे शंभु पार करेगा। ଆମେ ଇଆଡ଼େ ମନ୍ଦିର ଭିତରକେ ଯିମା ଗାଇସ୍, ପୂଜା କଲା ବେଲକେ ଯଦି ହେବା ବେଲେ ମୁଇଁ ଦେଖେଇ। ଦେଖି ପାରୁଥିବ, ଆମର ଗୁଟେ ନୂଆ ସବସ୍କ୍ରାଇବର ମିଲି ଯାଇଛନ୍। ବହେନ୍ ମାନେ ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ପଚରଉଛନ୍। ହାଇଡ୍ କ୍ୟାମେରା। ଆମେ କେନର୍ ବହେନ୍? ହଁ, କମିରା ଆମର ପାଖ ଆଖ। ଆମର ପାଖରେ ମାନେ। ଆମେ ହଉଛୁ ବାଉଁଶୁଣୀର। ତ ବାଉଁଶୁଣୀ ଛାଡ଼ିକରି ଆମେ ଇଆଡ଼େ ଆସିଛୁ। ତ ପୂଜା କରବାର୍ ଲାଗି ଜଲ୍ଦି ପୂଜା କରମୁ ବୋଲସୁଁ, ଦେଖୁଛୁ କେତେ ଭିଡ଼ ଅଛନ୍ତି। ତ ସର୍ଟକଟ୍ ପୂଜା କରମୁ ବୋଲି ଆମେ ଛୋଟ ମନ୍ଦିରକେ ପଲେଇନୁ। ମହାପୁରୁ ତ ଏକଟା, ଇଆଡ଼େ ପଲେଇ ଆସୁ ଛୋଟ ମନ୍ଦିରକେ। ଆମେ ସେ ଯେତେ ଲାଷ୍ଟ ଦେଖୁଛୁ ହାଡ଼େ ଥିଲୁ, ବାକି ରୁଲ୍ସ ଭାଙ୍ଗିକରି ପଲେଇ ଆଇଛୁ ଆଗକେ। ଆମର ବହେନ୍ ମାନେ ବହୁତ କପରେଟ୍ ଦେଲେ ଯେ ଆମକୁ ଟିକେ ଏଇନା ଜାଗା ଦେଲେ ଯେ ଆମେ ପଲେଇ ଆସିକରି ତାକର୍ ପାଖେ ରହିନୁ। ଇଆଡ଼େ ପଛାଡ଼େ ବି ବହେନ୍ ମାନେ ଅଛନ୍, ଡାକଲେ ଆମକୁ। କେଣେ ଗଲେ ବହେନ୍ ମାନେ? ଅଲଗା ଆଡ଼େ ଦେଖ। ହାଇ କରିଦିଅ, ହାଇ କରିଦିଅ। ଲାଜେ ହଉଛନ୍ ବହେନ୍ ମାନେ। ତ ଆମେ ଏଛେନ୍ ଦୀପ ଜାଲମା, ପାସ୍‌କେ ପହଞ୍ଚି ଗଲୁ। ସୁନିତା କେନ୍ତା ଦୀପ ଜାଲବେ ଦେଖମା। ସୁନିତା ଦିଆ ଜାଲୁଛି। ଚାଲ ଗୋ ମାମା, ପୂଜା କରବ, ଚାଲ। ଦୀପ ଜାଲ, ପୂଜା କର। ତ ସେମାନେ ଦିଆ ଜାଲି ଦେଲେ, ଲାଇନ୍ ଲଗେଇ ଯୋ ବୋଝ। ଆମେ ପୂଜା ସାରି ଦେଇଛୁଁ। ଆଉ ଏତେ ଭିଡ଼ ତ, ବହୁତ ସାରା ଭିଡ଼। ଇ ମନ୍ଦିରକେ ଆସି ନାଇଁ ପାରୁଁ, ଏତେ ଭିଡ଼ ଏନେ ଅଛନ୍। ପାଖେ ସାଇଡ଼ରେ ଗୁଟେ ମନ୍ଦିର ଅଛେ ମହାକାଲର, ଏନେ ଚାରି ଶମ୍ଭୁ ବୋଲେ ଚାରଟା ଶମ୍ଭୁ ଅଛେ। ସୋ ଗୁଟେ ଶମ୍ଭୁରେ ଆମେ ପୂଜା କଲୁ, ଇ ମନ୍ଦିରରେ ପୂଜା କରି ନାଇଁ ପାରଲୁ। ତ ଏତ୍କି ଆମର ଭିଡ଼ିଓକେ ଏଣ୍ଡ କରୁଛୁଁ। ଯଦି ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା, ଯଦି ଭଲ୍ ଲାଗଲା ବୋଲେ ଲାଇକ୍ କର, କମେଣ୍ଟ କର, ଆମ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। Take care.